ଜୁହାର ଝାରସୁଗୁଡ଼ା, ଜୟ ମା ସମଲେଇ। ଆପଣମାନେ ଯେନ୍ତା ହାଇପ୍‌ରୁ ଦେଖି ସାରିଥିବେ ନ କି ଇଟା ଗୁଟେ ବଏଲ୍ ଯାତ୍ରା ଏ। ତ ଚାଲୁନ୍, ମୁଇଁ ଆପଣମାନଙ୍କୁ କହି ଦଉଛେଁ, ଇଟା ହେଲା ଆମର୍ ଶ୍ରୀ ଶ୍ରୀ ମା ସମଲେଶ୍ୱରୀ ମନ୍ଦିର ଲଏକେରା। ଆଉ ଆଜି ଆମେ ପହଞ୍ଚି ଆସିଥିଲୁ ଲଏକେରାର ବଏଲ୍ ଯାତ୍ରା ଦେଖବାର୍ ଲାଗି। ତ ଚାଲୁନ୍, ଆପଣମାନେ ବି ମାର ଟିକେ ଦର୍ଶନ କରି ପକଉନ୍। ତାର୍ ପରେ ଏନ୍ତା ଆମେ ସଡନ୍ ସାଉଣ୍ଡ ଶୁନିକିରି ମୁଇଁ, ସାହିଲ ଭାଇ, ବିମଲ ଭାଇ ଆଉ ସତ୍ୟମ ଭାଇ ତ କନଫ୍ୟୁଜ ହେଇଗଲୁ କି ଆମର୍ ଫ୍ୟାନ୍ ମାନେ ଭାଇ ମାନଙ୍କର ପ୍ୟାର ଦେଖିକିରି, ଓ ମାଇ ଗଡ୍, କାଣା କହିଲେ ଯେ ଶୁନ। ଓ ମାଇ, ମଜା ଲାଗୁଛେ ତ? ଏକ ନମ୍ବର ଯାତ୍ରା ଏକ୍ସପ୍ଲୋର। ତାର୍ ପରେ କହୁଛେଁ, ଇନେ ଅର୍କେଷ୍ଟ୍ରା ପ୍ରୋଗ୍ରାମ ଚାଲିଥିଲା। ଅର୍କେଷ୍ଟ୍ରା ପ୍ରୋଗ୍ରାମ କାଣା ତମେ ହିଁ ଦେଖିବ କହିନେ, ଆକ୍ଚୁଆଲି କାଣା ଚାଲିଥିଲା। ଏଟା ଗୁଟେ ଖୁସି ଏଗା, ତାର୍ ମନ୍ ହିସାବରେ ସେ ବିଚାରା ନାଚୁଥିଲା, କାହାକେ କିଛି ନି କହୁଥି। ତ ମୁଇଁ ଆଉ ସାହିଲ ଭାଇ ଆମେ ପଲେଇ ଗଲୁ ଟିକେ ଷ୍ଟେଜ୍ ଆଡ଼କେ, କାଏଁ କି ଆମକୁ ଡାକିକରି ନେଲେ ଭାଇ ମାନେ। ତାରପରେ ଦେଖ କି ଇନେ ଲୋକ୍ ମାନେ କେନ୍ତା ବସିକରି ଏନ୍ଜୟ କରୁଛନ୍। ତାରପରେ କହୁଛ, ଇ ପ୍ରୋଗ୍ରାମ ଦେଖି ସାରଲା ପରେ ଆର ସାଇଡ୍ କେ ଗଲା ବେଲେ ଦେଖ, ମୋର୍ ଭାଇଟେ ଫେର୍ ଭେଟି ଗଲେ।